ହ୍ୟାଲୋ ଫ୍ରେଣ୍ଡସ୍ ମାନେ, କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ଆଜି ଦେଖୁନ୍, ଇଟା ମୁଇଁ ଡାଲି ରାନ୍ଧିଛେଁ ଆଉ ପିଆଜ ଶାଗ ରାନ୍ଧିଛେଁ, ଟମାଟର ବାଇଗଣ ଗୁଟେ ପୁଡ଼େଇଛେଁ, ଯେନ୍ଟା କି ମୁଇଁ ଚିଟକି କରି ଖାଏବି। ଆଉ ମୋର୍ 12 ବଜେ ଡ୍ୟୁଟି ଯିବାର ଅଛେ, ବସ୍ ଟାଇମ୍ ହେଇଯାଇଥିସି ନ, ହେଥିର୍ ଲାଗି ମୁଇଁ ବହୁତ ହଡ଼ବଡ଼ି ନାଇଁ କରସି। ତ ହେତ୍କି ଥି ମୁଇଁ କାମ୍ ଚଲେଇ ଦଉଛେଁ। ଦେଖୁନ୍, ଭାତ୍, ଡାଲି, ପିଆଜ ଶାଗ ଆଉ ଟମାଟର ବାଇଗଣ ଚିଟକା ମୁଇଁ ଖାଇଦେଲି। ଆଉ ବସ୍ ଟାଇମ୍ ହେଇଯାଇଥିଲା ନ ଯେହେତୁ, ମୁଇଁ ଫେର୍ ଗଲି। ଆଉ ଦେଖୁନ୍, ମୁଇଁ ଅଲରେଡ଼ି ବସ୍ରେ ବସି ସାରିଦେଲି ନ। ଆଉ ମୁଇଁ ଆସ୍ଲି ଜଷ୍ଟ ଆଉ ବସ୍ ଛାଡ଼ିଦେଲା। ଆଉ ଏବେ ପହଞ୍ଚି ଗଲି ମୁଇଁ ତିଲେଇବଣି ଆମର୍ ହସ୍ପିଟାଲକେ ଦେଖୁନ୍। ଆଉ ମୁଇଁ ଯେହେତୁ ଗଲି, ମୁଇଁ 2 ବଜେ ପହଞ୍ଚସି, ତ ମୋର୍ କିଛି ଲେଖବାର୍ ଥିଲା ରେଜିଷ୍ଟରରେ, ସେଥିର୍ ଲାଗି ମୁଇଁ ପହଲା ଲେଖି ଲୁଖା ଦେଲି ସବୁ। ଆଉ ଆମର୍ ସମସ୍ତେ ଷ୍ଟାଫ୍ ମାନେ ଦେଖୁନ୍ ଅଛନ୍। ଇଟା ଆମର୍ VS clerk ଆଜ୍ଞା ଅଛନ୍, ଆଉ ଆମର୍ LT ଆଜ୍ଞା ଅଛନ୍, MTS ଆଜ୍ଞା, ସମସ୍ତେ ଅଛନ୍, ଯେନ୍ଟା କି ଆମର୍ କାୟାକଳ୍ପ ଆସେସମେଣ୍ଟ ହେବାର୍ ଅଛେ, ସେଥିର୍ ଲାଗି ଗାର୍ଡେନ୍ ନେ ଟିକେ ଟିକେ ଟାଇମ୍ ଦେଉଛନ୍ ଦେଖୁନ୍। ଆଉ ଇଟା ଯେହେତୁ ସନ୍ଧ୍ୟା ବେଲର୍ ଟାଇମ୍ ଏ, ସମସ୍ତେ ଗାର୍ଡେନ୍ ନେ ଥିଲୁ। ଆଉ ଆମର୍ ଆଜ୍ଞା ଦେଖୁନ୍ କେନ୍ତା ମୁଇଁ ସବୁ ଜାନିଛେଁ ବୋଲି କୁସି କୁସା ଦଉଛନ୍। ଇଟା ଆମର୍ ଗାର୍ଡେନଟା ହେଲା ଦେଖୁନ୍। ଆଉ କିଛି ନୂଆ କରି କରାହେଇଛେ, ଆଉ କିଛି ପୁରୁଣା ଗଛ୍ ମାନେ ବି ଅଛେ, ତ ସେଥିର୍ ଲାଗି ତାହାକେ ଆମେ ଇନର୍ ମାଟିଟା ପୁରା ବହୁତ ଦିନୁ ଜାମ୍ ହେଇଯାଇଥିଲା, କୁସା କୁସି ନି କରିଥେନ। ଆଜ୍ଞା ଦେଖୁନ୍, କେତେ ସୁନ୍ଦର ଗଛର ଭାଉଁରେ ପୁରା କୁସି ଦଉଛନ୍। ଆଉ ଏନ୍ତା ନି ହେଲେ ଗଛ୍ ମାନେ ବଢ଼ି ନି ପାରେ, ହେଥିର୍ ଲାଗି ଇଟା ଏନ୍ତା କରି ଦଉଛୁଁ, ପାଣି ଦେଉଛୁଁ ଆଉ କୁସି ଦଉଛୁଁ ସବୁଆଡ଼େ। ଏଇନେ ତ ସମସ୍ତେ ଅଛୁଁ, ଆଉ ମୁଇଁ ଠିଆ ହେଇଥିଲି ଆଉ ମୁଇଁ ଭିଡ଼ିଓ କରୁଥିଲି। ତାପରେ ଦେଖୁନ୍, ଆମର୍ MTS ଆଜ୍ଞା ମତେ ବି ଦିଅ ବୋଇଲେ, ଆଉ ଆଜ୍ଞା ବି ଟିକେ କୁସି ଦଉଛନ୍। ଆଉ ପ୍ରାୟ ସମସ୍ତେ ଜାଣିଥିସନ୍ ଇ କାମ୍ ମାନେ। ତାପରେ ଦେଖୁନ୍, ମୁଇଁ ଗଲି ଆଉ ମୁଇଁ ପାଣି ଦେଉଥିଲି। ଆଉ ଏଇ ଯେନ୍ ପାଣି ମାରୁଛନ୍, ଇଟା ହେଲେ ଆମର୍ LT ଆଜ୍ଞା। ଆଉ ମୁଇଁ ବାଲ୍ଟିରେ ପାଣି ନେଇକରି ଦଉଥିଲି। ସବୁ ଗଛ୍ ମାନେ ପ୍ରାୟ ଶୁଖି ଶୁଖା ଯାଇଥିଲାନ। ଆଉ ସୁଇପର ଆଟେଣ୍ଡାଣ୍ଟ ମାନେ ହେତେ ତ କରି ନି ପାରବାର୍, ତାଙ୍କର୍ ସାଙ୍ଗେ ଟିକେ ଟିକେ ନି କରି ଲାଗଲି ନି ହୁଏ। ବାକି ଇଟା ଦେଖୁନ୍, ଛୋଟ୍ ଛୋଟ୍ ଗଛ୍ ମାନେ ବି ନୂଆ କରି ଯୋଗେଇଥିଲୁ, ତ ସେଥି ପାଏନ୍ ମୁଇଁ ବି ଦେଇ ଲାଗୁଛେଁ। ଆଉ ଏନେ ସବୁ ପ୍ରାୟ ହର୍ବାଲର ଅଛେ, ମାନେ ଏଲୋଭେରା, ହଲ୍ଦି, ତୁଲସୀ ଆଉ ଇଲାଇଚି, ମାନେ ଏଇ ସବୁ ଜିନିଷ୍ ଅଛେ ଆମର, ସେ ଗଜାପତ୍ର, ଏଇ ସବୁ ଜିନିଷ୍ ଅଛେ। ତ ଏନ୍ତା ଜିନିଷ୍ ମାନେ ସବୁ ଭଲ୍ ଏ। ଆଉ ହେଥିର୍ ଲାଗି ମୁଇଁ ବି ଇନେ ପାଏନ୍ ପୁନା ଦେଇ ଲାଗୁଥିଲି। ଆଉ ଇଟା ଆମର LT ଆଜ୍ଞା ଦେଖୁନ୍, ପାଣି ମାରି ଦଉଥିଲେ। ଆଉ ସବୁ ଇନେ ପ୍ରାୟ ସମସ୍ତେ ଥିଲୁ, ସନ୍ଧ୍ୟା ହେଇ ଆସିଥିଲାନ। ଦେଖୁନ୍, ଇଟା ଆମର୍ ଗାର୍ଡେନଟା ଟୋଟାଲ। ଆଜ୍ଞାକେ କହିଥିଲି ମୁଇଁ ଭିଡ଼ିଓ ଟିକେ ବନେଇ ଦେବାର୍ ଲାଗି, ତ ଆଜ୍ଞା ଭିଡ଼ିଓ ବନେଇ ଦଉଥିଲେ। ଆଉ ଏଇଟା ଦେଖୁନ୍, ମୁଇଁ ପାଏନ୍ ଦେଇ ସାରଲି, ଚାର୍ ପାଞ୍ଚ ବାଲ୍ଟି ଦେଲି, ଆଉ ମୁଇଁ ନି ପାନେ କହିଲି, ଆଉ ମୁଇଁ ପଲେଇ ଆସଲି। ଆଉ ପାଇପ୍ରେ ବି ପାଣି ପଡୁଥିଲା, ପାଣି ଇଟା ମାନେ କୁସି କୁସା ଦେଇ ସାରଲୁ, ତାପରେ ସବୁଆଡ଼େ ପାଏନ୍ ଦେଇଦେଲୁ। ଆଉ ସନ୍ଧ୍ୟା 5 ବଜି ଯାଇଥିଲାନ। ଆଉ ଦେଖୁନ୍, ଆମର ଏତେ ଥଣ୍ଡା ଲାଗୁଥିଲା ନା, 5 ବଜି ଗଲେ ବହୁତ ଥଣ୍ଡା ଲାଗ୍ସି, ତ ସମସ୍ତେ ଫିର୍ ଉଡ଼ି ଉଡ଼ା ଦେଲୁ। ଆଉ ହସ୍ପିଟାଲ ଆକ୍ଚୁଆଲି ବନ୍ଦ ହେବା ଟାଇମ୍ ହେଇଥିଲାନ, ଆଉ ମୋର୍ ବି ଲେଖବାର୍ ଟିକେ ଥିଲା, ମୁଇଁ ଲେଖିଦେଲି। ଆଉ ତାପରେ ହସ୍ପିଟାଲ ବନ୍ଦ କରି କରି ମୁଇଁ ପଲେଇ ଆସଲି ମୁଇଁ ଛକ୍କେ। ଦେଖୁନ୍, ଏଛେନ୍ ମୋର୍ 5:30 ନେ ଯାଇକରି ମୋର୍ ବସ୍ ଆସ୍ବା। ଆମେ 5:30ରେ ମୁଇଁ ଯାଇକରି ଘରକେ ଆସ୍ବି। ତ ଏବେ ଇଟା ଛକ୍ରେ ଅଛେଁ, ବସ୍ ଆସ୍ଲେ ମୁଇଁ ଘରକେ ଯିବି।